ବିଲେଇ ଟିକେ ଦେଖଲା, ଇନୁ ଠିଆ ହେଲା, ଆଉ ହେଟା ପଲାଲା। କିଏ କିଏ ଘରେ ଅଛନ୍ କି ନାଇଁ ବୋଲୁଥିଲା ବୋଧେ। ହାଇ ଫ୍ରେଣ୍ଡସ୍, ନମସ୍କାର, welcome back to my channel ଆନା ମସ୍ତି ସମ୍ବଲପୁରୀ ବ୍ଲଗିଂ କେ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲ୍ ଅଛୁଁ, ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ଆଉ ଦେଖୁନ୍ କେନ୍ତା ବଢ଼ିଆ ହାୱା ଦଉଛେ, ଆଉ ବର୍ଷା ବି ଟିକେ ଟିକେ ହଉଛେ, ବେଶୀ ନାଇଁ, ଟିକେ ଟିକେ ଜଷ୍ଟ ଝିପିର୍ ଝିପିର୍ ବର୍ଷୁଛେ। ବର୍ଷା ଟିକେ ଟିକେ ହେଇଛେ। ଆଉ ମତେ ଆନବାର ଅଛେ, ମୁଇଁ କପଡ଼ା ଶୁଖେଇଛେଁ ଉପରୁ, ତ ମତେ ଆନବାର ଅଛେ। ଆଉ ଏ ଜାଗାରେ ଆଗ ଶୁଖାମି, ତାପରେ ତ ଘର ଭିତରେ ମୋର୍ ରସି ଟନା ତ ଜାନିଛନ୍ ଆପଣମାନେ, ବର୍ଷା ମାସେ। ତ ଫେର୍ ବି ଟିକେ ଟିକେ ବର୍ଷୁଛେ, କପଡ଼ା ନେଇଗଲେ ଭିଜି ଯିମି କି କେନ୍ତା ବୋଲି ଭାବୁଛେଁ, ନାହେଲେ ଯାଇକିନା ଟିକେ ଆନି ଆସ୍ମି। କପଡ଼ାଟା ଆନେ, ଆଉ ଇନୁ ପାଏନ୍ଟା ନିଗିରାମି, ତାପରେ ଘର ଭିତରକେ ଦେମି। ଛାତରେ ଆଜି ଦେଇ ଦେଇଛେଁ। ସକାଲେ ନା ହେନ୍ତା ନାଇଁ ବର୍ଷବା, ଟିକେ ବାଦଲ ହେଇଥିଲା, ବର୍ଷବା ଭଲିଆ ନାଇଁ କରୁଥେ। ଇହାଦେ ବର୍ଷି ଦେଲା। ତ ମୋର୍ କପଡ଼ା ଖାଲି ଅଛେ, ଆଉ କାହାରି ନାଇଁ। ଦେଖୁନ୍। ସମସ୍ତେ ନେଇ ସାରିଲେନ ହେଲେ। ଫେର୍ ତ ଉଦାଡ଼ା ବୋଲିକିନା ମୁଇଁ କ୍ଲିପ୍ ଦେଇଛେଁ, ବହୁତ ଜୋର ହାୱା ହଉଥିଲା। ଦେଖୁନ୍ କେନ୍ତା ଫୁଲ୍ ଫୁଟିଛେ। ହେଲେ ତୁଲି ନାଇଁ ହୁଏ, ହେନ୍ତା ଲାଗୁଛେ ଏତେ ପାସେ, ହେଲେ ଛତରୁ ଟିକେ ଛାଡ଼ିକି ଅଛେ, ଛତ ଉପରେ ଅଛେ ଭଲିଆ ଲାଗୁଛେ। ତୁଲି ନାଇଁ ହୁଏ ଗୁଟେ। ଫାଇବର ଘରକେ ପଲେଇ ଆଇଥିଲା ରେ ବା, ନା ଗୁଟେ। କେନ୍ ଅଛେ ଦେଖୁନ୍। ଆନଲି ଆଉ ଫେର୍ ଟିକେ ଶୁଖାସି ବାହାରେ। ପାଏନ୍ ଟିକେ ଏଟା ହଉ, ଆଉ ଫେରି ଘରକେ ଦେମି। ଏମିତି ବି ଟିକେ ଆଗରୁ ଜଷ୍ଟ ଏଟା ଶୁଖେଇଥିଲି, ଆଉ କାଣା କର୍ମା, ବର୍ଷା ପଡୁଥିଲା। ଫେର୍ ବର୍ଷା ଦେଲାନ ଯେ। ଫେର୍ ବର୍ଷା ଦେଲାନ ଯେ। ଆରେ, ଆରେ। ହଁ, ତ ବର୍ଷା ଗଲେ ନା, କେନ ନା। ହାଏ। ଏଇଟା ଅଲଗାମି ଘର ଭିତରଟା, ଏ ଜାଗାକେ ଦେମି। ବର୍ଷା ହେଲା ମୋର ଏନ୍ତା ହୁଏ। ଆଉ ଦେଖୁନ୍, କିଚେନ୍‌କେ ଆସଲି, ଏବେ ବସେଇଛେଁ ଆଲୁ ପୋଟଲ ଏଇଟା, ସୋର୍ଷ ଏଇଟା ଖାଲି ଭାଜିଦେମି ଟିକେ। ଆଉ ନା, ଇଏ ଟିକେ ଅଛି ତ ଇଆଡ଼େ ନା ଚୁଛି ଦାଇଲ ହେଲାନ, ଭାତ ଏବେ ଗାଲିଛେଁ ଦେଖୁନ୍। ତାପରେ ନା ଚିକେନ୍ ଆସବା, ଆଜି ଚିକେନ୍ ଆନମି କହୁଛନ୍ ତ। ଗୋଟେ ନଜର ଦିଲ ଘାୟଲ ହେଲା। ହାୟ, ଆନା ସବୁ ପଟ କରିଛେ। ଦେଖ। ବାସ୍, ମାଂସଟା ହେଇଗଲା। ଆମର୍ ରନ୍ଧା ବଢ଼ା ରେଡି, ସରିଯିବା। ଟାଇମ୍ 12:15 ହେଇଗଲା। 12:15 ହେଇଛେ ଟାଇମ୍। ଆଉ ହେଇଯିବା ବାସ୍। ଭାତ ଭୁତା ସବୁ କରିସାରିଲିନ। ତ ଠିକ୍ ଅଛେ, ଚାଲ। ଆଗକେ ମୁଇଁ ଦେଖଉଛେଁ କାଣା ହଉଛେ। ତ ଯଦି ଆପଣମାନଙ୍କୁ ମୋର୍ ବ୍ଲଗ୍ଟା ଭଲ୍ ଲାଗୁଛେ, ପ୍ଲିଜ୍ ଲାଇକ୍ ଆଉ ସେୟାର କରବେ, ବଢ଼ିଆ ବଢ଼ିଆ କମେଣ୍ଟ କରବେ। ଆଉ ଯଦି ଚ୍ୟାନେଲରେ ନୂଆ ଅଛନ୍, ସବସ୍କ୍ରାଇବ୍ ବି କରିଦେବେ। ପାଖେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିକି ଅଲ୍‌କେ ସିଲେକ୍ଟ କରବେ, ଯେନ୍ଥିରେ କି ମୋର୍ ସବୁ ଭିଡିଓର ନୋଟିଫିକେସନ୍ ଆପଣମାନଙ୍କୁ ମିଲିଯିବା। ତ ଚାଲୁନ୍, ଆପଣମାନେ ଭିଡିଓଟା କଣ୍ଟିନ୍ୟୁ କରୁନ୍। ଏବେ ଦେଖୁନ୍, ଫାଇନାଲି ବହୁତ ବଢ଼ିଆ ଲୁକ୍ଟା ହେଇଛେ ଆଉ ଫାଇନାଲି କମ୍ପ୍ଲିଟ୍। ଆଉ ଏଇଟା କିଛି କରବାର୍ ନାଇଁନ, ତ ରେଡି। ଆନା ବସିଛେ ଖାଇ, ଆଉ ତାକେ ମୁଇଁ ରାନ୍ଧି ରୁନ୍ଧା ସାରିଲିନ, 1 ବାଜିଗଲାନ ବି, ଆଉ ଗୁଧେଇକିରି ଖାବାର୍‌କେ ଦେଇ ଦେଇଛେଁ। ଏଇଟା ଟିକେ ଘଟ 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 କରୁଛେ, ସେ ନିଜେ ନିଜେ ତାକେ ଏଇଟା ଅଭ୍ୟାସ କରୁଛେଁ ମୁଇଁ। ଦେଖୁନ୍, ଖାବାର୍ ଲାଗି ଏଇଟା ଚିକେନ୍, ସେ ଚିକେନ୍‌ର ଖାଲି ସ୍କିନ୍ ଖାଇବା, ଅଲଗା କିଛି ନାଇଁ ଖାଏ। ହେଟା ଦେଇଛେଁ। ନିଜେ ନିଜେ ସେ ହାତେ ଫେର୍ ନାଇଁ ଖାଏ, ଚାମଚରେ ଖାଏସି। ହଁ, ହାତେ ଖାତୁ ବେଲେ ଟେଷ୍ଟି ଲାଗତା ବି ଆର୍ ଭଲ୍ ଲାଗ୍ସି, ବୁଝଲୁ? ଆନା ସାଙ୍ଗେ କିଏ କିଏ ଶୁଇଛନ୍ ଇଟା? ଇଟା ତ ଦିଦି, ଇଟା ମୋର ବହେନ, ଇଟା ବଡ଼ ହେଲାନି ଭାଇଟା। ଓହୋ। ବ୍ରଦର, ଆଚ୍ଛା। ଗୋଟେ ସିଷ୍ଟର, ଗୋଟେ ଦିଦି। ଆଚ୍ଛା। ଦିଦି ମାନେ ବି ସିଷ୍ଟର? ଆଉ ମୁଇଁ କେନୁ ଶୁଇମି ସେ? କେନୁ ଶୁଇମି? ଜାଗା କାଇଛେ? ହେଡ଼େ ତ ବାପା ସିଆଡ଼େ, ତ ମୁଇଁ କେନୁ? ହେନୁ? ଓକେ। ହାଇ ଫ୍ରେଣ୍ଡସ୍, ମତେ ଆନା ଜାଗା ଟିକେ ଫାଇନାଲି ଦେଲା, ଦେଖୁନ୍ ଏଟା। ତ ଆଜିର ବ୍ଲଗ୍‌ଟା ଇନୁ ଏଣ୍ଡ କର୍ମା। ଆଉ ଆଜି ବେଶୀ ବଡ଼ ବ୍ଲଗ୍ ନାଇଁ ମୋର୍, ଛୋଟିଆଟେ ହେ। ତ ଆପଣମାନଙ୍କୁ ଯଦି ବ୍ଲଗ୍ ଭଲ୍ ଲାଗ୍ବା, ପ୍ଲିଜ୍ ଲାଇକ୍‌ଟେ କରବେ। ଆଉ ଯଦି କିଏ ଚ୍ୟାନେଲ୍‌ରେ ନୂଆ ଅଛନ୍, ସବସ୍କ୍ରାଇବ୍ କରିଦେବେ। ଆଉ ପାଖେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିକି ଅଲ୍‌କେ ସିଲେକ୍ଟ କରବେ, ଯେନ୍ଥିରେ କି ମୋର୍ ସବୁ ଭିଡିଓର ନୋଟିଫିକେସନ୍ ଆପଣମାନଙ୍କୁ ମିଲିଯିବା। ଆମେ ଚଲେଇଛୁଁ ଫ୍ୟାନ୍ ଆଉ ସଁ ଆବାଜ ଆସୁଥିବା, ତ ପ୍ଲିଜ୍ ଇଗ୍ନୋର କରବେ। କେନୁ ଅଛେ ଯେ ମୋର୍ ଚିଆଗାରେ ଏଟା। ତ ବାଏ ବାଏ।